ଭାଇମାନେ, ମୁଇଁ ଏବେ ଅଛେଁ ମୋର୍ ନିଜର୍ ଗାଁରେ, କିଶୋର ନଗର ଧଉରାପାଲି ଆମର୍ ଗାଁ ଏ। ଇଟା ଆମର୍ କିଶୋର ନଗର ଧଉରାପାଲି ମଝିରେ ଯେନ୍ ବନ୍ଧଟା ଅଛେ, ମୁଇଁ ଆପଣଙ୍କୁ ବୁଲେଇକି ଦେଖଉଛେଁ। ଇଟା ହଉଛେ ବନ୍ଧ। ଆଉ ଆଜିକାଲି ଗାଁରେ କେତେ ଚେଞ୍ଜେସ୍ ହେଲାନ, ହେଥିଲାଗି ଭିଡିଓଟା ମୁଇଁ ବନେଇଛେ ଆପଣଙ୍କୁ ଦେଖାବାର୍ ଲାଗି। ଆମର୍ ଗାଁରେ ଏଇ ଯେନ୍ ବନ୍ଧଟା ଅଛେ, ପାଣି ଦେଖୁନ୍ କେତେ କ୍ଲିନ୍ ଅଛେ। ସକାଳୁ ସାଇଡ୍‌ରେ ସବୁ ଗଧା ବଟା ବି କରସନ୍ ଇନୁ। ଆଉ ଇ ସାଇଡ୍‌ରେ ଯେନ୍ ଗାର୍ଡେନ ମାନେ ବି ବନା ହେଇଛେ, ଦେଖୁନ୍ କେଡ଼େ ସୁନ୍ଦର। ସରକାର ତରଫରୁ ଆଜିକାଲି ଯେତ୍କି ବି ଇଟା ବୋଲିକି ନାଇଁ, ଯେତ୍କି ବି ଗାଁରେ ବନ୍ଧ ମାନେ ଅଛେ, ସେ ବନ୍ଧ ମାନକୁ କାଫି ଇମ୍ପ୍ଲିମେଣ୍ଟ କରାହେଇଛେ, ଗଛ ଲତା ଲଗେଇକିରି, ଯେନ୍ତା କି ଟାଉନ ମାନକୁ ଛୋଟିଆ ଛୋଟିଆ ଗାର୍ଡେନ ମାନେ ବି ବନା ହେଇଛେ। ଇ ଜାଗାରେ ହେନ୍ତେ ହି ସବୁ କିଛିର ବ୍ୟବସ୍ଥା କରାହେଇଛେ ଛୁଆମାନଙ୍କର ଖେଲବାର୍ ଲାଗି। ଏଇଟା ବି ଦେଖୁନ୍, ସ୍ଲିପର ଯେନ୍ କରାହେଇଛେ, ଆଉ ବସବାର୍ ଲାଗି ଚେୟାର ମାନେ ବି କରାହେଇଛେ। ମୁଇଁ ଆପଣଙ୍କୁ କ୍ୟାମେରା ବୁଲେଇକି ଦେଖଉଛେ, ଆପଣମାନେ ଭଲସେ ବୁଝିପାରବେ। ଦେଖୁନ୍ ଭାଇମାନେ, ଇଟା ଆମ ଗାଁର ମୁଖ୍ୟ ରାସ୍ତା ଏ, ସାଇଡ୍‌ରେ ବନ୍ଧ ପଡୁଛେ। ଆଉ ବନ୍ଧ ତରା ତରା ଯେନ୍ ହିଡ଼ ଥିସି, ସେ ହିଡ଼କେ ଦେଖୁନ୍ କେତେ ବଢ଼ିଆ ସୁନ୍ଦର ହିସାବେ ଡିଜାଇନ କରାହେଇଛେ। ଆଉ କାଫି ସଫା ସୁତରା ବି ଏବେ ଦିଶୁଛେ, ଜଣା ପଡୁଛେ। ଆଉ ମୁଇଁ ଆପଣଙ୍କୁ ଭିତରକେ ଯାଇକରି କମ୍ପ୍ଲିଟଲି ଦେଖଉଛେ। ଦେଖୁନ୍ କେତେ ସୁନ୍ଦର, ଆଗ କେତେ ମଇଲା କେଚଡ଼ା ହେଇକରି ପଡୁଥିଲା, ବାକି ଆଜି କାଲି ପୁରା ଯିବେ ବୋଲେ ଯେନ୍ତା ଟାଉନ ମାନକୁ ଛୋଟିଆ ଛୋଟିଆ ଗାର୍ଡେନ କରାହେଇଥିସି, ବସବାର୍ ଲାଗି, ଛୁଆମାନଙ୍କର ଖେଲବାର୍ ଲାଗି କାଫି ଗୁଟେ ଜିନିଷ ବନା ହେଇଥିସି। ଦେଖୁନ୍ ବନ୍ଧଟା କେତେ କ୍ଲିନ୍ ଅଛେ, ବହୁତ ବଢ଼ିଆ ସୁନ୍ଦର ଲାଗୁଛେ। ଆଉ ଏବେ ସକାଳୁ ସକାଳୁ ମୁଇଁ ଇରେ ଆସିଛେ ଇନକେ, କାରଣ ଆମର ନୂଆ ଆଜି ଖାଇବାର ଅଛେ, ସେଥିଲାଗି ଆମେ ଗାଁକେ ଆସିଛୁ। ନୂଆ ଖାଇବାର ଭିଡିଓଟା ମୁଇଁ ଆପଣଙ୍କୁ ନେକ୍ସଟ ଆଉ ଗୁଟେ ଭିଡିଓରେ ଦେଖାମି। ବାକି ଇ ଜାଗାରେ ଦେଖୁନ୍, ଜେନେରାଲି ମ୍ୟାକ୍ସିମମ୍ ଗାଁ ମାନକୁ ଆଜିକାଲି ଯେତେ ସରକାରର ପ୍ରୋଜେକ୍ଟ ଅନୁଯାୟୀ ଯେତ୍କି ବି ବନ୍ଧ ଅଛେ ଗାଁ ମାନକୁ, କାଫି ଡେଭଲପମେଣ୍ଟ କାମ ହେଇଛେ ସେ ଜାଗାରେ। ତ ଯଦି ଆପଣମାନଙ୍କ ଗାଁରେ ଯଦି ହେଇଛେ ବୋଲେ ମତେ କମେଣ୍ଟ କରି ଜରୁର କହେବେ, ୟା ତାର ବି ଭିଡିଓ ଆପଣମାନେ ଛାଡୁନ୍, ଲୋକମାନଙ୍କୁ ପସନ୍ଦ କରବେ, ଦେଖବେ। ଆଉ ତ ଆମର୍ କିଶୋର ନଗରରେ ଯେନ୍ ବନ୍ଧଟା ଅଛେ, ସେ ଜାଗାର ଭିଡିଓଟା ଆପଣମାନେ ଦେଖୁନ୍। କାଫି ବହୁତ ବଢ଼ିଆ ସୁନ୍ଦର ହିସାବେ ବନା ହେଇଛେ ଗାର୍ଡେନ ଟାଇପ୍‌ର। ହାଲାକି ସଫା ସୁତରା ଆଉ ଟିକେ ହେଇଥିଲେ ଭଲ୍ ଲାଗିଥିତା, ବାକି ଫିର୍ ବି ଚଲବା, କିଛି ଅସୁବିଧା ନାଇଁନ। ତ କେତେ ସୁନ୍ଦର ବଢ଼ିଆ ହେଇଛେ ଦେଖୁନ୍। ଆଉ ଇ ସାଇଡ୍‌ରେ ଯେନ୍ତା କି ଆପଣମାନଙ୍କୁ କହୁଥିଲି, ଛୁଆମାନଙ୍କର ଖେଲବା ଲାଗି ବି କିଛି ବ୍ୟବସ୍ଥା କରାହେଇଛେ। ଆଉ ଏକ୍ସରସାଇଜ, ଜେନେରାଲି ଗାଁ ମାନକୁ ଲୋକମାନେ କାଫି ମେହନତି ଥିସନ୍, ତ ଟାଉନ ମାନକୁ ଯେନ୍ତା ଗାର୍ଡେନ ମାନକୁ ଆଜିକାଲି ଏକ୍ସରସାଇଜର ଜିନିଷ ଗୁଡ଼ାକ ଲଗା ହଉଛେ, ଇକ୍ୱିପମେଣ୍ଟ ମାନେ, ହେନ୍ତା ତ କିଛି ଇନୁ ଦେଖବାର୍ ଲାଗି ମତେ ନାଇଁ ମିଲଲା। ବାକି ଲଗେଇଥିଲେ ଆହୁରି ଭଲ୍ ହେଇଥିତା, କାରଣ ଗାଁର ପିଲାମାନେ, ଲୋକମାନେ କାଣା ଏକ୍ସରସାଇଜ କରବେ? ସେମାନେ ତ ଚାଷ ବାସ କରୁଛନ୍, ତାଙ୍କର ଫିଟନେସ୍, ୱେଲ୍ ଫିଟନେସ୍ ରହୁଛନ୍ ସେମାନେ। ବାକି ଫିର୍ ବି ଲଗେଇଥିଲେ ଛୁଆମାନେ ଦେଖିଥିତେ କି ଯେନ୍ ବୟସ୍କ ବ୍ୟକ୍ତିମାନେ ଅଛନ୍, ଚାକରିଆ ବାକରିଆ ଲୋକ ଯେମାନେ ଚାହୁଁଛନ୍ କି ଏକ୍ସରସାଇଜ କରବାର୍ ଲାଗି, ସେଗୁଡ଼ାକ ଯଦି ଇ ଜାଗାରେ ବି ପ୍ଲେସମେଣ୍ଟ ହେତା ବୋଲେ କାଫି ଭଲ୍ ଲାଗତା। ବାକି ମତେ ଇ ଏରିଆଟା ବହୁତ ସୁନ୍ଦର ଲାଗଲା ଏବେ ଦେଖିକିରି। ଆଗରୁ ମୁଇଁ ଛୁଆ ଥିଲା ବେଲେ ଇନକେ ଯେନ୍ ଆସୁଥିଲି, କାଫି କେଚଡ଼ା ହେଇକିରି ପଡୁଥିଲା, ବାକି ଏବେ ଦେଖୁନ୍ କେତେ ସୁନ୍ଦର ହେଇଛେ। ଆଉ ଇ ସାଇଡ୍‌ରେ ଯେନ୍ ବନ୍ଧ ଅଛେ, ବନ୍ଧର ସେ ସାଇଡ୍‌ରେ ଘାଟ ବି କରାହେଇଛେ, ଯେନ୍ one side ladies, another side ଆପଣଙ୍କର ଜେଣ୍ଟସ୍ ମାନେ ବି ଗଧା ବୁଡ଼ା କରସନ୍। ବାକି ଆଉ ଗୁଟେ ଜିନିଷ ଏବେ ଇମ୍ପ୍ଲିମେଣ୍ଟ କରାହେଇଛେ। ଆଗ କାଣା ହଉଥିଲା, ଗାଁର ବନ୍ଧମାନକୁ ସବୁ ଗାଈ ଗୋରୁ ସବୁ ଗଧା ବୁଡ଼ା ବି କରୁଥିଲେ, କିନ୍ତୁ ଏବେ ସେଗୁଡ଼ାକ କାଫି ରେଷ୍ଟ୍ରିକ୍ସନ୍ ଅଛେ, ଗାଈ ଗୋରୁ ସେ ଜାଗାରେ ଏବେ ଆଉ ନାଇଁ ଗଧାବାର୍। ତ ପାଣି କାଫି ସ୍ୱଚ୍ଛ ଆଉ ସଫା ସୁନ୍ଦର ବି ରହୁଛେ, ସଫା ବି ରହୁଛେ। ତ ବହୁତ ସୁନ୍ଦର ହେଇଛେ, ବଢ଼ିଆ ହେଇଛେ। ତ ଏନ୍ତା ହି କିଛି ଅଛେ, ଆପଣମାନଙ୍କ ଗାଁରେ ଯଦି କିଛି ଏନ୍ତା ହଉଛେ ବୋଲେ ମତେ କମେଣ୍ଟ କରୁନ୍। ଦେଖୁନ୍ କେତେ ସୁନ୍ଦର ଷ୍ଟ୍ରିଟ୍ ଲାଇଟ୍ ମାନେ ବି ଲାଗିଛେ, ବସବାର୍ ଲାଗି ଚେୟାର ଅଛେ, ଛୁଆମାନଙ୍କର ଖେଲବାର୍ ଲାଗି ଅଛେ। ଆପଣ ଯେତେବେଲେ ବି ଚାହିଁଲେ, ଏଇଟା ତ ସବୁବେଲେ ଓପନ୍ ନା କିଛି ଟିକେଟ୍। ଆମେ ସେମ୍ ଜିନିଷ ଯଦି ଆମେ ଟାଉନରେ କେନ୍ସି ଗାର୍ଡେନକେ ବୁଲି ଯିମା, ତାହେଲେ ଆମକୁ ପଇସା ଦେବାର୍ ପଡ଼୍ସି। କିନ୍ତୁ ଇ ଜାଗାରେ ଦେଖୁନ୍, ନେଚର ଆପଣମାନେ ଦେଖୁନ୍, ସକାଲୁ ସକାଲୁ ସାଇଡ୍‌ରେ ଖେତ୍ ମାନେ ଅଛେ, ସବୁ ଚାଷବାସ କରାହେଇଛେ। ଜେନେରାଲି ଆମର୍ ଗାଁରେ ଚାଷ ଯେନ୍ଟା ହଉଛେ, ଧାନ ହେସି, ଡାଲି ଫସଲ ହେସି। ତ ଏବେ ଯେହେତୁ ଚାଷର ସିଜନ ଚାଲିଛେ, ସବୁ ଧାନ ଗଛ ଲଗା ହେଇଛେ। ତ ଏନ୍ତେ କିଛି ହିସାବରେ ଅଛେ। ଆଉ ଗେଟ୍ ଯେନ୍ ବନା ହେଇଛେ, ସେ ତୋରଣ ମାନେ ବି କାଫି ସୁନ୍ଦର, ବହୁତ ସୁନ୍ଦର ହିସାବେ ବନା ହେଇଛେ। ଛୁଆମାନେ ଦେଖିବେ, ଜାନବେ, କିଛିଟା ଶିଖବେ। ତ ମତେ ତ ବହୁତ ବଢ଼ିଆ ଲାଗଲା। ତ ଆପଣମାନଙ୍କୁ କେନ୍ତା ଲାଗଲା ମତେ କମେଣ୍ଟ କରବେ। ଯଦି ପସନ୍ଦ ଲାଗଲା, ଲାଇକ୍ ଆଉ ସେୟାରଟେ ବି କରିଦେବେ। ଦେଖୁନ୍, ଏଇଟା ଗୁଟେ ବଟରଫ୍ଲାଏର ଗେଟ୍ ବି ବନା ହେଇଛେ। ଜେନେରାଲି ସିମ୍ପଲ୍ ଗେଟ୍ ବନାଲେ ବି ଚଲବା, କିନ୍ତୁ ଇ ସବୁ ଜିନିଷ କରବାର୍ ମାନେ ହଉଛେ ଫର୍ ଆଟ୍ରାକ୍ସନ୍। ତ ଦେଖୁନ୍, ସାମ୍ନା ପଟୁ ମୁଇଁ ଦେଖାଉଛେ ଆପଣଙ୍କୁ, ଏଇଟା ଏନ୍ତେ କିଛି ଅଛେ। ଆଉ ଇଟା ଜଷ୍ଟ ଗୁଟେ ଜନ୍ଦା ମାନେ ଯାଉଥିଲେ ବୋଲେ ଫଟୋଟେ ସୁଟିଂ କରିଛେଁ। ବାକି ଇଟା କାରଣ, ଇଟା କରବାର୍ ମାନେ ହଉଛି କି ସଫା ସୁତରା ଯଦି ରହେତା, ଇ ସବୁ ଜିନିଷ ନାଇଁ ହେତେ। ଛୁଆମାନେ ଯଦି କେବେ ବି ଖେଲବାର୍ ଲାଗି ଆସବେ, ମାଣି ମୁଡ଼ା ଦେଲେ ଚାଣ୍ଟି ଚୁଣ୍ଟା ଚାବବେ। ତ ଗାଁ ଲୋକମାନଙ୍କୁ କି ଯିଏ ବି ଇତାର କେୟାରରେ ଅଛେ, ମୋର୍ ରିକ୍ୱେଷ୍ଟ ହେ କି ଯଦି ସଫା ସୁତରା ଟିକେ ଘାସ ଫାସ ଘିଚି ଦେଲେ ଇ ସବୁ ଜିନିଷ ନାଇଁ ହେତା। ଆଉ ଇ ସାଇଡ୍ ଏଙ୍ଗଲରୁ ଦେଖୁନ୍, ବନ୍ଧଟା କେତେ ସୁନ୍ଦର ଦିଶୁଛେ। ଆଉ ପାଣି ଦେଖୁନ୍ କେତେ କ୍ଲିନ୍ ଅଛେ, ଆଉ ତାର ରିଫ୍ଲେକ୍ସନ୍ ଯେନ୍ ଆସୁଛେ ନେଚରର, ବହୁତ ବଢ଼ିଆ ଅଛେ। କାଫି ବହୁତ ବଡ଼ ବନ୍ଧଟେ ଅଛେ। ବାକି ଆମ ଗାଁରେ ଆହୁରି ଦୁଇଟା ବନ୍ଧ ଅଛେ, ସେଟା ବନ୍ଧ ମାନେ ବି ଇତାନୁ ବି ଆହୁରି ଡବଲ ବନ୍ଧ ଗୁଟେ ଅଛେ, ତାର ନାଁ ସୁନିସାଗର ବନ୍ଧ କହେସନ୍। ବାକି ବହୁତ ସୁନ୍ଦର ହେଇଛେ, ମତେ ତ ବହୁତ ଭଲ ଲାଗଲା ଏନ୍ତା ଜିନିଷ ଦେଖିକିରି ଗାଁ ମାନକୁ। ତ ଭାଇମାନେ, ମୁଇଁ ଏବେ ରଖୁଛେ। ଭିଡିଓଟା କେନ୍ତା ଲାଗଲା ମତେ କମେଣ୍ଟ କରି ଜରୁର କହେବେ। ଯଦି ପସନ୍ଦ ଲାଗଲା, ଲାଇକ୍ ଆଉ ସେୟାରଟେ ଜରୁର କରିଦେବେ। ଚ୍ୟାନେଲକେ ସବସ୍କ୍ରାଇବ କରିକି ରଖୁନ୍, ତାକି ଇ ପ୍ରକାର ଟ୍ରାଭେଲ ଆଉ ଇଭେଣ୍ଟର ଇନଫରମେସନର ଭିଡିଓ ମୁଇଁ ଦେସି ଆଗେ। ତାହେଲେ ମୁଇଁ ରଖୁଛେ, ନୂଆ ଭିଡିଓରେ ନୂଆ ଜାଗାରେ କିଛି ନୂଆ ଇନଫରମେସନ ସାଙ୍ଗେ ଫେର୍ ଭେଟ ଘାଟ ହମା। ତବ ତକ ଲାଗି ନମସ୍କାର, ଧନ୍ୟବାଦ।